ତ ଫାଇନାଲି ଆସିଗଲା ଶିଶୁ ସେବିକା ରିକ୍ରୁଟମେଣ୍ଟ 2025ର ନୋଟିଫିକେସନଟା, ଯେନ୍ଟା କି ଅଫିସିଆଲ ନୋଟିଫିକେସନ ଆମେ କହିପାରମା। ଦେଖନ୍, ଇ ଜାଗାରେ ସାଫ ସାଫ ଲେଖା ହେଇଛେ 45,000 ଭେକେନ୍ସି। ତ ଜୟ ମା ମାଣିକେଶ୍ୱରୀ, ଜୟ କୋଶଲ, ମୁଇଁ ପିଣ୍ଟୁ ଆପଣ ମାନକେ ସ୍ୱାଗତ କରୁଛେଁ ପଦ୍ମା ଇନଫରମେସନ ୟୁଟ୍ୟୁବ ଚ୍ୟାନେଲ କେ। ଆପଣ ମାନେ ଯଦି ପହଲା କିନା ଦେଖୁଛନ୍ ଇ ଭିଡିଓ କେ, ତ ଆପଣ ମାନେ ସବସ୍କ୍ରାଇବ କରି ପାରବେ ଆମର ଚ୍ୟାନେଲ କେ, ଆଉ ପାଖେ ଥିବା ବେଲ ଆଇକନ କେ ଦବେଇ ଦେଇ ପାରବେ ଆଜ୍ଞା। ତ ଆସନ୍ ଦେଖମା, ନେମ ଅଫ ଅର୍ଗାନାଇଜେସନଟା ଯେନ୍ଟା କି ରହୁଛେ, ଦେଖନ୍, WCD development, government of Odisha ରହୁଛେ। ଆଉ ଜବ ଟାଇପଟା ରହୁଛେ ଆଜ୍ଞା ପରମାନେଣ୍ଟ। ଇଟା କୌଣସି କଣ୍ଟ୍ରାକ୍ଚୁଆଲ ନାଇଁ ସେ ଆଜ୍ଞା, ଇଟା ପୁରା ପରମାନେଣ୍ଟ ଜବଟା ରହୁଛେ। ଆଉ କ୍ୟାଟେଗୋରୀଟା ରହୁଛେ, ଇଟା ହଉଛେ ଓଡ଼ିଶା ଗଭର୍ଣ୍ଣମେଣ୍ଟର ଜବଟା ରହୁଛେ। ଆଉ ନେମ ଅଫ the post ହେଲା ଶିଶୁ ସେବିକା। ଶିଶୁ ବାଟିକା କେ ପଢ଼ାବା ଲାଗି ଶିଶୁ ବାଟିକାର ଟିଚରଟା ପୋଷ୍ଟିଂ କରାଯିବା, କିନ୍ତୁ ଇଟା ସେବା କରବା ଲାଗି, ମନେ ରଖନ୍, ଇଟା ସେବା କରବା ଲାଗି ଶିଶୁ ସେବିକାଟା ପୋଷ୍ଟ ବାହାରିବାକେ ଯାଉଛେ। ଆଉ ଇଟାକେ ଆପଣ ମାନେ କେନ୍ତା କିନା ଆପ୍ଲାଏ କରବେ, ଅନଲାଇନ କିମ୍ବା ଅଫଲାଇନ ରେ ଆପଣ ମାନେ ଆପ୍ଲାଏ କରି ହେବା ବୋଲିକିନା ଇ ଜାଗାରେ ମୋଡ ଅଫ ଆପ୍ଲିକେସନଟା ଲେଖା ଯାଇଛେ ଆଜ୍ଞା। ଇଟାକେ କିଏ ଆପ୍ଲାଏ କରି ପାରବା? ଅଲ ଓଡ଼ିଶାର କ୍ୟାଣ୍ଡିଡେଟ ଇଟାକେ ଆପ୍ଲାଏ କରି ପାରବେ। କୌଣସି ଆନ୍ଧ୍ର ପ୍ରଦେଶ କି କେନ୍ କେରଳ ଫେରଳ ଲୋକ ଆସିକିନା ଇଟାକେ ଆପ୍ଲାଏ ନାଇଁ କରି ପାରନ୍। ଇଟାକେ ଓନଲି ଅଲ ଓଡ଼ିଶାର ଲୋକ ଆପ୍ଲାଏ କରି ପାରବେ। ଯେନ୍ ଡିଷ୍ଟ୍ରିକ୍ଟର ହେଲେ ବି ଆପଣ ଇଟାକେ ଆପ୍ଲାଏ କରି ପାରବେ। ଆଉ ନିଜର ଗାଁର ଲୋକ ନିଜର ସ୍କୁଲର ଟା ହିଁ ଆପ୍ଲାଏ କରି ପାରବେ। ଆଉ ଦେଖନ୍, ଲାଷ୍ଟ ଡେଟ୍ ର କଥା ଦେଖମା ବୋଲେ ଅପଡେଟ ସୁନ୍ ଲେଖା ହେଇଛେ, ଏବେ ତ କୌଣସି ଡେଟ୍ ନାଇଁ ଆସବାର ତା, କିନ୍ତୁ ଇଟାକେ ଆପଣ ମାନେ କେନ୍ ମାନେ ଆପ୍ଲାଏ କରି ପାରବେ? ଦେଖନ୍, ଇ ଜାଗାରେ ଲେଖା ହେଇଛେ ଯେ ଓନଲି ଫିମେଲ କ୍ୟାଣ୍ଡିଡେଟ ବୋଲିକିନା। ସେବିକା ବୋଇଲେ କାଁଟା ଆଜ୍ଞା? ସେବିକା ବୋଇଲେ ହେଲା ଯେ କି ସେବା କରବା, ତାକେ ସେବିକା କୁହାଯିବା। ତ ଫିମେଲ ମାନକେ ସେବିକା କୁହାଯିବା, ଆଉ ଯେନ୍ ମାନେ କି ଜେଣ୍ଟସ ମାନେ, ସେମାନକେ ସେବକ କୁହାଯିବା। ତ ସେଥିର୍ ଲାଗି ବୋଲିକିନା ସେବିକା କେ ଦେଖିକିନା ଇଟା ଫିମେଲ ମାନେ ବୋଲିକିନା ଇ ଜାଗାରେ ବି ଆପଣ ମାନେ ସାଫ ସାଫ ଦେଖି ପାରୁଥିବେ। ତାପରେ ଦେଖମା ଯେ ଇନର କ୍ୱାଲିଫିକେସନଟା କାଣା ରହୁଛେ। କ୍ୱାଲିଫିକେସନଟା ଅଛେ, ଦେଖି ପାରୁଥିବେ, 8 ଆଉ 10th pass ଲେଖା ଯାଇଛେ। ଯେନ୍ଟା ଆମେ ଆଗେ ଆପଣକେ ଭିଡିଓ ମାଧ୍ୟମରେ ପ୍ରଚାର କରିଥିନୁ, ସେ ୱେବସାଇଟ ରେ ଯେନ୍ଟା ଥିଲା ସେଟା 10th ଆଉ +2 ଲେଖା ହେଇଥିଲା ଆଜ୍ଞା, ସେଟା ହଉଛେ ଅନୁମାନିକ ଦିଆଯାଇଥିଲା। କିନ୍ତୁ ଇ ଜାଗାରେ ଦେଖି ପାରୁଥିବେ ଆପଣ, 8 ଆଉ 10th ବୋଲିକିନା ଲେଖା ହେଇଛେ। ଆପଣକେ ଅଷ୍ଟମ ଆଉ ଦଶମ ଯଦି ଆପଣ ପାସ୍ କରିଛନ୍ ବୋଇଲେ ଆପଣ ମାନେ ଇଟାକେ ଆପ୍ଲାଏ କରି ପାରବେ ଶିଶୁ ସେବିକା କେ ଆଜ୍ଞା। ଦେଖନ୍, ଆଉ କେନ୍ତା କିନା ଆପଣକେ ସିଲେକ୍ସନ କରାଯିବା, ସିଲେକ୍ସନ ପ୍ରୋସିଜିଓରଟା କାଣା ଅଛେ? ଆପଣକେ କୌଣସି ଏକ୍ଜାମ ଦେବାକେ ନାଇଁ ପଡ଼େ। ଦେଖି ପାରୁଥିବେ, ନୋ ଏକ୍ଜାମ। ଆପଣକେ କୌଣସି ସ୍କିଲ ର ଟେଷ୍ଟ, ଆପଣ କେନ୍ କୌଶଳ ଅଛେ ଆପଣଙ୍କର ପାଖେ, ସେଟାକେ ଆପଣକେ ଟେଷ୍ଟ କରବାର ବି ଜରୁରତ ନାଇଁ ନା। Only document verification, only document verification ସରଲା ପରେ ଆପଣକେ ଚାକରିଟା ଦିଆଯିବା ଆଜ୍ଞା। ଆଉ ଇଟାକେ କେନ୍ କଣ୍ଡକ୍ଟ କରୁଛେ? SMC conduct କରବା ଆଜ୍ଞା। ସ୍କୁଲ ମ୍ୟାନେଜମେଣ୍ଟ କମିଟିଟା ଆପଣକେ ଇଟା କଣ୍ଡକ୍ଟ କରିକିନା ଜବଟା ଦିଆଯିବା। ଆଉ ଇଟାର ପୋଷ୍ଟଟା ବାହାରୁଛେ ଆଜ୍ଞା, 45,000ଟା ପୋଷ୍ଟ ବାହାରୁଛେ। 45,000ଟା ସ୍କୁଲ କେ ଗୁଟେ ଗୁଟେ ପୋଷ୍ଟ ହିସାବରେ ଧରଲ ବୋଇଲେ ବି 45,000ଟା ପୋଷ୍ଟ ବାହାରିବା ଲାଗି ଯାଉଛେ। ଆଉ ଇନର ଏଜ ଲିମିଟଟା ରହୁଛେ, ଦେଖନ୍, 18 ବର୍ଷରୁ ଆରମ୍ଭ ହେଇକିନା 42 ବର୍ଷରେ ଶେଷ ହେବା। ଆଉ ଇନର ଏଜ ରିଲାକ୍ସେସନ ଗଭର୍ଣ୍ଣମେଣ୍ଟ ଥ୍ରୋରୁ ଦେଖମା ବୋଇଲେ 3 ବର୍ଷର ଏଜ ରିଲାକ୍ସେସନଟା ଅଛେ OBC ମାନଙ୍କର ଲାଗି, ଆଉ 5 ବର୍ଷର ଏଜ ରିଲାକ୍ସେସନଟା ଅଛେ ST, SC ଆଉ PWD candidate ମାନଙ୍କର ଲାଗି, ଆଉ ଏକ୍ସ ସର୍ଭିସମ୍ୟାନ ମାନଙ୍କର ଲାଗି ଅଛେ 5 ବର୍ଷର ଏଜ ରିଲାକ୍ସେସନ। ଆଉ PWD candidate ସହିତ ST, SC, OBC ମାନଙ୍କର ଲାଗି ଅଛେ 15 ବର୍ଷର ଏଜ ରିଲାକ୍ସେସନ। ଇ ଜାଗାରେ ଆପଣ ମାନେ ଦେଖି ପାରୁଥିବେ। ଆଉ ଆପ୍ଲାଏ ଡେଟ୍ ଟା ଦେଖମା ବୋଇଲେ ଆଭେଲେବଲ ସୁନ୍, ଅତି ଶୀଘ୍ର ଆସବା ବୋଲିକିନା ଲେଖା ହେଇଛେ, ଆଉ ଲାଷ୍ଟ ଡେଟ୍ ଟା ବି ଆସିଯିବା, ଦେଖି ପାରୁଥିବେ ଇ ଜାଗାରେ। ଆଉ ଫିସ୍ ର କଥା ଦେଖମା ବୋଇଲେ ଆପଣ ମାନକେ କୌଣସି ଫିସ୍ ଦେବାକେ ନାଇଁ ପଡ଼େ। ST, SC, OBC ଯେନ୍ କାଷ୍ଟ ହେଇଥିଲେ ବି ଆପଣ ମାନେ ଫ୍ରି ରେ ଆବେଦନ କରି ପାରବେ, କୌଣସି ଫିସ୍ ଦେବାକେ ଆପଣ ମାନକେ ନାଇଁ ପଡ଼େ ଆଜ୍ଞା। ଆଉ ଇମ୍ପୋର୍ଟାଣ୍ଟ ଡକୁମେଣ୍ଟ ର କଥା ଯଦି ଆମେ ଦେଖମା ବୋଇଲେ ଅଲ୍ ଏଜୁକେସନାଲ କ୍ୱାଲିଫିକେସନ ସାର୍ଟିଫିକେଟ, ତା ସହିତ ମାର୍କସିଟ ଟା ଆପଣ ମାନକେ ଦରକାର ହଉଛେ, ଆଉ କାଷ୍ଟ ସାର୍ଟିଫିକେଟ ଟା ଦରକାର ହେବା। ମୁଇଁ ଆପଣ ମାନକେ କହିଥିଲି, ନିଜର ଗାଁ ରେ ଯେହେତୁ ଇ ଜବ୍ ଟା କରବାକେ ପଡ଼ବା, ତ ସେଥିର୍ ଲାଗି ଆପଣ ମାନକେ ରେସିଡେନ୍ସ ସାର୍ଟିଫିକେଟ ଟା ଦରକାର ହେବା। ତ ରେସିଡେନ୍ସ ସାର୍ଟିଫିକେଟ ଆପଣ ମାନେ ଆପ୍ଲାଏ କରି ଦିଅନ୍ ବୋଲିକିନା ମୁଇଁ ଆପଣ ମାନକେ ଭିଡିଓ ରେ କହିଦେଇଥିଲି। ଇ ଜାଗାରେ ଆପଣ ମାନେ ଦେଖି ପାରୁଥିବେ, ରେସିଡେନ୍ସ ସାର୍ଟିଫିକେଟ ର ବି ଜରୁରତ ହଉଛି। ଆଉ ମୋବାଇଲ ନମ୍ବର ର ଜରୁରତ ହେବା, ତାପରେ recent passport size colour photo ବି ହେବା ଦରକାର ଆପଣ ମାନକେ। ଆଉ ଆଇଡେଣ୍ଟିଟି ପ୍ରୁଫ ଲାଗି ଆପଣକେ ଆଧାର କାର୍ଡ, ଭୋଟର କାର୍ଡ ନାଇଁ ତ ପାନ କାର୍ଡ ଭିତରୁ ଯେ କୌଣସି ଗୁଟେ ଦେଲେ ବି ଆପଣ ମାନେ କରି ପାରବେ ଆବେଦନ। ତାପରେ ଦେଖନ୍, ଇ ଜାଗାରେ ଯଦି ସାଲାରୀ କଥା ଦେଖମା ବେଲେ ଆପଣ ମାନକେ ଆମେ ଆଗରୁ କହିଥିନୁ ଯେ 3000 ପର ମନ୍ଥ ଦିଆଯିବା, ପ୍ରତ୍ୟେକ ମାସରେ 3000, 3000 ଲେଖା ଆପଣ ମାନକେ ସାଲାରୀଟା ଦିଆଯିବା। ଆଉ ପରେ ବଢ଼ି ବି ପାରେ, ଏଟା ହଉଛେ ଗଭର୍ଣ୍ଣମେଣ୍ଟ ଜବ୍, କିଛି କହି ନି ହୁଏ ଆଜ୍ଞା। ତ ଭିଡିଓ ଯଦି ପସନ୍ଦ ଲାଗଲା ତ ଭିଡିଓକେ ଗୁଟେ ନିହାତି ଲାଇକ୍ କରିଦେବେ। ଏବେ ତକ୍ ଯଦି ଆପଣ ମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରବା ତ ଏନ୍ତା ଜେନୁଇନ ଇନଫରମେସନ ଭିଡିଓ ମାନେ ଦେଖବାର ଲାଗି ହେଲେ ଆପଣ ମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ ବି କରି ପାରବେ ଆଜ୍ଞା। ଆପଣ ମାନେ ସବସ୍କ୍ରାଇବ କଲେ ଆପଣ ମାନଙ୍କର ପାଖକେ ନିହାତି ଭାବେ ଭିଡିଓ ପୁରା ପୁରି ପହଞ୍ଚି ପାରବା। ତ ଭିଡିଓକେ ଇନେ ଶେଷ କରମା। ବାଏ ବାଏ, ଟେକ୍ କେୟାର, ଜୟ ଯବାନ, ଜୟ କିଷାନ।